ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇଟା ସନ୍ଧ୍ୟା ବେଲର୍ ଟାଇମ୍ ଏ, ଆଉ ଇହାଦେ ଆମେ ରାନ୍ଧୁଛୁଁ ଅଣ୍ଡା ତୁନ୍। ଆଉ ଇଟା ବଡ଼୍ ଛୁଆନ ରାନ୍ଧୁଛେ, କହେଲା କି ମା, ଆଏଜ୍ ମୁଇଁ ରାନ୍ଧବି ଗୋ, ଆଉ ଭିଡିଓ ଟିକେ କରବୁ ତୁଇ, ମୁଇଁ ରାନ୍ଧମି ବଏଲା ଯେ ହଁ ସିନେ ରାନ୍ଧ ବଏଲି। ତ ଦେଖନ୍ତୁ, ଇଟା କରେଇ ଟିକେ ତେଲ୍ ଦଉଛେ, ଆଉ ସିଆଡ଼େ ଆଲୁ ଅଣ୍ଡା ଆମେ ସିଝେଇକିରି ଥୁଇ ଦେଇଛୁଁ। ଆଉ ସେ ରାନ୍ଧୁଛେ, ମୁଇଁ ଅଛେଁ। ଛୁଆମାନଙ୍କର ଇଚ୍ଛା, ଛୁଆମାନକେ ଟିକେ ଶିଖାବାର୍ କଥା ସବୁ ଟିକେ ଟିକେ। ଆଉ ଖାଲି ପାଠ୍ ପଢୁଛନ୍, ଖାଲି ଇଟା କରୁଛନ୍, ସେଟା କରୁଛନ୍ କହେଲେ ତ ନା ହୁଏ। ସବୁରେ ଟିକେ ଟିକେ ଛୁଆମାନଙ୍କୁ ପଢ଼ାବାର୍ କଥା, ଛୁଆମାନଙ୍କୁ ମାନେ କି ଶିଖାବାର୍ କଥା ଯେ କେତେବେଲେ ଆମେ ନାଇଁ ଥିଲେ ବି ସେମାନେ ରାନ୍ଧିକିରି ବାଢ଼ିକିରି ଖାଇ ପାରୁଥିବେ କି ଯେନ୍ଟା ବି କରି ଟିକେ ପାରୁଥିବେ କି ଲୋକର୍ ବି ଦେହ ପା କେତେବେଲେ କାଣା ଟିକେ ଖରାପ୍ ହେଲା, କାଣା ହେଲା ବି ସେମାନେ ଦେଖି ପାରୁଥିବେ କି କରିପାରୁଥିବେ। କମ୍ ସେ କମ୍ ନିଜର୍ ଖାଇବାର୍ ତ କରିପାରୁଥିବେ, କରିପାରବେ। ଆଉ ହେଥିର୍ ଲାଗି ବୋଲିକିରି ମୁଇଁ ହେନ୍ତା ଭାବିକିରି କିନି ସବୁବେଲେ ମୁଇଁ ମୋର୍ ଛୁଆମାନକେ ପାଠ୍ ବି ପଢ଼, ଆଉ ବାହାରର୍ କାମ୍ ବି, ନିଜର୍ କପଡ଼ା ଲତା କାଚ, ରନ୍ଧାବଢ଼ା ଶିଖ, ନିଜେ ରାପି କୁରି ହେଇ ଶିଖ, ଗାଧେଇ ବୁଡ଼ି ଶିଖ। ମୁଇଁ ସବୁବେଲେ ମୋର୍ ଛୁଆମାନଙ୍କୁ ଶିଖାସି, ଆଉ ହେନ୍ତା ମୁଇଁ କହେସି ତାଙ୍କେ କି ଏନ୍ତା କର, ସେନ୍ତା କର ବୋଲିକିରି, ବେଲେ ସେ ସବୁ ଟିକେ ଟିକେ ଜାନଲାନ। ତ ଇହାଦେ ଦେଖନ୍ତୁ, ଇଟା କିନି ଅଣ୍ଡାକେ କରେଇଥି ଦେଇ ନେଇଛେ, ଆର୍ ଡରି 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 ଟିକେ ଘାଣ୍ଟୁଛେ ଟିକେ। ଦେଖନ୍, ବହୁତ୍ ଡରସି ବି, ତେଲ୍ ତୁଲା ଯେନ୍ ଛିଟକି ଛୁଟା ଯାଏସି ବେଲେ ଲଗେଇଦେବା କରେଇଥି ଆଉ କେତେ ଦୂରେ ବସିଥିସି। ତ ଦେଖନ୍ତୁ, ଇଟା ତାର୍ ବାପା ଆଉ ଯେନ୍ଟା କି ଧରିଛନ୍ ଟା ମୋର୍ ଦିଅରର୍ ଛୁଆ, ଆଉ ଗୁଟେ ଯେନ୍ଟା କି ପାସେ ପିଲା ଛୁଆଟେ ବି ବସିଛେ, ସେଟା ବି ମୋର୍ ଦିଅରର୍ ଛୁଆ ଏ, ହେଲେ ତାର୍ ବାପା ନାଇଁନ, ଖାଲି ତାର୍ ମା। ତ ହେନ୍ତା ମୁଇଁ ସବୁବେଲେ ଛୁଆମାନଙ୍କୁ ଶିଖାସି ଯେ ଇଟା କର, ସେଟା କର, ସେଟା କର। ଆଉ ଆପଣମାନେ ବି ହେନ୍ତା ଆପଣମାନଙ୍କର ଛୁଆମାନକେ ବି ଶିଖାବେ ଟିକେ ଟିକେ। କାଏଁଯେ ବୋଇଲେ କି ଧର ଆମର୍ କେହି ନାଇଁ ଥିବେ ବେଲେ କମ୍ ସେ କମ୍ ଆମର୍ ଦେହ ପା ଖରାପ୍ ହେଲେ ତ ରାନ୍ଧି ବାଢ଼ି ପାରବେ। ତ ଦେଖନ୍ତୁ, ଏଠାନେ ଇଟା ଆଜ୍ କିନି ବଜାର୍ ଆଡ଼ୁ ଆନିଥିଲେ, କିଛି ବଜାର୍ ନାଇଁ ଥିଲା ବେଲେ ଆଜ୍ ତାର୍ ବାପା ବଜାର୍ ନୁ ଆନିଥିଲେ। ତ ଝୁଲେର୍ ଇଟା ଆନିଛନ୍, ଆଉ ଟମାଟର୍, ଆଉ ଆଲୁ, ଆଉ ପିଆଜ୍ ଆନିଛନ୍। ଆଉ ବେଶୀ କିଛି ନାଇଁ ଆନିନ, ଟିକେ ଟିକେ ଆନିଛନ୍। ଆଉ ଆମେ ଇଆଡ଼େ ସବୁ ସକଲା ବତଲା କରୁଛୁଁ, ଛୁଆମାନେ ଇନ ଦେଖନ୍ତୁ ଖେଲୁଛନ୍। ଏନ୍ତା ନ ଛୁଆମାନେ ଯୋଉ ଆମର୍ ଦୁଇ ଛୁଆ ଲାଗିକିନି ବିଲକୁଲ୍ ଆମର୍ ଘର୍ ନାଇଁ ଛାଡ଼ନ୍, ଆସନ୍ ଯାଉଥିସନ୍ ତ ନ। ଆଉ ଛୁଆମାନକେ ଭଲ୍ ଲାଗ୍ସି ଆଇଲେ ଗଲେ। ଦେଖନ୍, ମୋର୍ ଛୁଆମାନେ ତ ଇହାଦେ ବଡ଼୍ ହେଇଗଲେନ, ବେଲେ ଇ ଛୁଆମାନେ ଆସୁଛନ୍ ଯେ ବହୁତ୍ ଖୁସ୍ ଲାଗ୍ସି, ବହୁତ୍ ଭଲ୍ ଲାଗ୍ସି। ତ ହେନ୍ତା ଦୁହିଟା ନ ମୋର୍ ଦିଅରର୍ ଛୁଆମାନେ। ଆର୍ ଇ ନିନିଟା ତ ଆପଣମାନକେ କହିଛେଁ ନିଜର୍ଟେ, ଆଉ ସେ ଆରଟା ବି ମୋର୍ ମାମୁଁ ଶଶୁରର ନାତି, ବେଲେ ସେଟା ବି ମୋର୍ ଦିଅରର୍ ଛୁଆ ଏ, ବାକି ତାର୍ ବାପା ନାଇଁନ, ଛୁଆଟା ପେଟେ ଥିଲା ଆଉ ତାର୍ ବାପା କିନି ହେନ୍ତା ହେବାର୍ ଦିନେ ଦୁଇ ଦିନ୍ ଥିଲା ଆଉ ସେ ତାର୍ ବାପା ଖରାପ୍ ହେଇଗଲା, ବେଲେ ଇହାଦେ ତାର୍ ମା ଆଉ ସେ ତାପନେ କରି ଛୁଆଟା କରିକିରି ଆମର୍ ଇନ ରହୁଛନ୍, ଆମର୍ ଇ ପାଖେ, ତାର୍ ଶାଶ୍ ଶଶୁର୍ ଘରେ ବି ନାଇଁ ରହେବାର୍। ତ ଇନ ନ ରହୁଛନ୍। ଆଉ ସେ ଟୁକେଲ୍ର ବି ମା ବୁଆ ନାଇଁନ, ଯେନ୍ଟା କି ମୋର୍ ହେ ଦେରେନ୍ର ବି, ଦେରେନ୍ ବୋଲେ ନନ୍ଦ ଆଏ ପରେ ତ ଇଆଡ଼ୁ ନନ୍ଦ ଆଏ, ମୋର୍ ମାମୁଁ ଶଶୁର୍ ଘର୍ ଆଡ଼ୁ ମୋର୍ ଦେରେନ୍ ଏ, ବାକି ତାର୍ ମା ବାପା ବି ନାଇଁନ, ତାର୍ ଆଈ ସାଙ୍ଗେ ରହୁଥିଲେ। ତ ସେ ତାର୍ ଆଈ ବି କିନି ଖରାପ୍ ହେଇଗଲା। ତ ଇ ମାନେ ତାର୍ ନାନୀଟିଏ ଆଉ ଇ ଟୁକେଲ୍ କରିକିରି ଦୁଇ ଭାଇ ବହେନ୍ କରି ସେଟା ରହୁଛନ୍ ବୋଲେ ଇହାଦେ ତାଙ୍କୁ କେହି ଦେଖବାର୍ ବି ନାଇଁନ, କିଛି କରବାର୍ ବି ନାଇଁନ। ତ ହେନ୍ତା ସେମାନେ ଗୁଲଗୁଲା ହେଇକିରି ଇହାଦେ ଅଛନ୍। ବେଲେ ଟିକେ ଶୋକ୍ ଲାଗ୍ସି ବି, ଖରାପ୍ ଲାଗ୍ସି ବି, ବେଲେ ଆମେ ବି ଯେନ୍ଟା ଥିସି, ନିଅ ଖାହା କହେସି ମୁଇଁ ବି। ଆଉ ମୁଇଁ ତ ହେନ୍ତା ମୋର୍ କିନି ଅଭ୍ୟାସ୍ ନାଇଁନ ଯେ ମୁଇଁ କାହାକେ କିନି ଝଗଡ଼ା କର୍ମି କି କାହାର୍ ସାଙ୍ଗେ ଗାଲି ଲଢ଼୍ମି କି କାହାର୍ ସାଙ୍ଗେ କାଁଟେ କର୍ମି, ମୋର୍ ବିଲକୁଲ୍ ହେନ୍ତା ବୁଦ୍ଧି ନାଇଁନ। ତ ଇହାଦେ ଦେଖନ୍ ଛୁଆ, ଇଟା ମସଲା ବାଟିଥିଲୁ କି ପିଆଜ୍, ଲେସୁନ୍ ଆଉ ଅଦା କରିକିରି ଆଉ ଟିକେ ଯେନ୍ଟା କି ଜିରା ଧନିଆ କରି ବାଟିଥିଲୁ ସେଟା। ଇଟା ପିଆଜ୍କେ ପହେଲା ଦେଲା ବେଲେ ତ ସେ ଜିରା ଧନିଆ ଅଲଗା ରଖିଛେ, ଆଉ ଇଟା ପିଆଜ୍କେ ଅଲଗା ବାଟିଥିଲା। ତ ଇଟା ଦେଖନ୍, ପିଆଜ୍କେ ଦେଇନେଲା, ପିଆଜ୍ ଦେ ସିଝିଗଲା ପରେ ସେ ମସଲାକେ ଫେର୍ ଦେବା। ତ ହେନ୍ତା ଏ ଆମେ ଇନ ହେନ୍ତା ରହେସୁଁ, ଆଉ ହେନ୍ତା ମୁଇଁ ତ ସମସ୍ତଙ୍କର୍ ସଙ୍ଗେ ହେନ୍ତା ରହେସିଁ। ମୁଇଁ କେବେ ଗାଲି ଝମଲା ନାଇଁ ଜାନେ କାହାରି ସଙ୍ଗେ କି କାହାରି ସଙ୍ଗେ ମୁଇଁ ରେସ୍ ଅଁଖାର୍ ବି ନାଇଁ କରେ। ମୁଇଁ ପଛେ ନାଇଁ ଖାଏ, ଆଉ ମୁଇଁ କହେସିଁ, ନିଅ ତମେ ଖାଅ ପିଅ ବୋଲସିଁ। ଆଉ ମତେ କିଏ ମାଗିଦେବା କି କାଣା କରିଦେବା ବୋଲେ ବିଲକୁଲ୍ ମତେ ଆଉ ଭଲ୍ ନାଇଁ ଲାଗେ। କେନ୍ଟାକେ ନାଇଁ ଦେଲି, ନାଇଁ ଦେଲି ବାଗିର୍ ଲାଗୁଥିବା ବୋଲେ ମତେ ଯିଏ ବି ଜାଣା ମାଗିଦେଲେ ଆଉ ମୁଇଁ ବିଲକୁଲ୍ ମନା ବି ନାଇଁ କରେ। ତ ନିଅ ଆଉ ଖାଅ ବୋଲସିଁ। ହେନ୍ତା ମୁଇଁ ସମସ୍ତଙ୍କୁ ନିଜର୍ ବାଗିର୍ ଦେଖସିଁ ଆଉ ନିଜର୍ ବାଗିର୍ ଲାଗ୍ସି। ଆଉ ମୋର୍ ଶାଶ୍ ବି ଯେନ୍ଟା ଥିଲେ ସମସ୍ତଙ୍କୁ ନିଜର୍ ବାଗିର୍ ଦେଖୁଥିଲେ। ତ ଇହାଦେ ସେ ନାଇଁ ନ, ଖରାପ୍ ହେଇଗଲେନ, 5-6 ବରଷ୍ ହେଇଗଲାନ। ଆଉ ମୋର୍ ଶଶୁର୍ ବି ନାଇଁନ, ମୁଇଁ ତ ମୋର୍ ଶଶୁର୍ ତ ମୁଇଁ ଯେବେ ବିହା ହେଇକିରି ଆଇଲି 20 ଦିନ୍ ବି ନାଇଁ ରହି ଆଉ ମୋର୍ ଶଶୁର୍ ଖରାପ୍ ହେଇଗଲେ। ତାର୍ ପରେ ମୋର୍ ଶାଶ୍ ଯେନ୍ଟା କି ମାନେ 5-6 ବରଷ୍ ଏନ୍ତା ବଞ୍ଚଲେ, ମୋର୍ ଶଶୁର୍ ଗଲେ। ଆଉ କାଣା ହେଲା ଯେ ନା ପୁରା ଅଚାନକ୍ ସେ ଖରାପ୍ ହେଇଗଲେ, ଆମେ ବି କେହି ଜାନି ନା ପାରଲୁ। ପଡ଼ଲା ସୁରେ ନ ହେନ୍ତା ହେଇଗଲେ। କାଣାଟା ତାଙ୍କର୍ ଅସୁବିଧା ଥିଲା ଯେ ବି କେବେ ଆମକୁ ନା କହେଲେ କି ବେମାର୍ ସେମାର୍ ବି ନା ପଡ଼ି, ହେନ୍ତା ନ କଲେ କଲେ ପୁରା ମାନେ କି ପଡ଼ଲା ସୁରେ ନ ଖରାପ୍ ହେଇଗଲେ ସେମାନେ ବେଲେ ଆମେ କିଛି କରି ନା ପାରଲୁ। ହେଲେ କାଁ କର୍ମା, ବହୁତ୍ ଭଲ୍ଟେ ଥିଲେ, ହେଲେ ଇହାଦେ କେହି ବି ନାଇଁନ। ସେମାନେ ଥିଲେ ଯେ ଆମକୁ କିନି ବୁଦ୍ଧି ଦଉଥିଲେ, ଏନ୍ତା କର, ସେନ୍ତା କର, ଏ କର, ଏ କର, ସେ କର କହୁଥିଲେ। ବାକି ମୋର୍ ଶାଶ୍ ବହୁତ୍ ଭଲ୍ଟେ ଥିଲେ ବଲ ତ, ମତେ ସବୁବେଲେ କିନି ସବୁ ଭଲ୍ ଭଲ୍ ବୁଦ୍ଧି ଦିଅନ୍। ମତେ କେଭେ ଗାଲି ବି ନା ଲାଗୁଥିଲେ କେଭେ, କି ମତେ ରେସ୍ ହଙ୍କାର୍ ବି ନା କରୁଥିଲେ। ଅଲଗା ଶାଶ୍ ମାନେ କେତେ ସାଧି ପକାସନ୍, ଏ କରି ପକାସନ୍, ହେଲେ ମତେ କେଭେ ବି କେଭେ କିଛି ବି ନା କହୁଥାଇ। ଯେନ୍ଟା କି ମୋର୍ ଦେରେନ୍, ଯେନ୍ଟା କି ସାନ୍ଟା ଆମର୍ ଆପଣମାନକେ ଯେନ୍ଟା କହିଥିଲି, ମୋର୍ ମାମୁର୍ ଝି କହିଥିଲି, ହେଟା ଯେନ୍ଟା ମୋର୍ ଦେରେନ୍ କହିଥିଲି, ସେ ତାକେ ପଛେ ରାଗି ଯିସନ୍, ଆଉ ତାକେ ବି କାଁ କାଣା କହି ବି ପକାସନ୍, ହେଲେ ମତେ କେଭେ ବି ନା କହି କିଛି କଥା। ତ ହେନ୍ତା କଥା ଏ। ହେଲେ ଇହାଦେ କିନି କେହି ନାଇନ ଆମର୍ ଘରେ, ମୁଇଁ ନ ଶାଶ୍ ବନିକିନା ଅଛେଁ ଆଉ ମୁଇଁ ନ ବହ ବନିକିନା ଅଛେଁ। ତ ମୁଇଁ ସମକୁ ହେନ୍ତା ଦେଖ୍ସି। ଆଉ ଯେନ୍ଟା ବି ମୋର୍ ଦେରେନ୍ ବି କେତେବେଲେ କାଁ ସୁବିଧା ଅସୁବିଧା ହେବା ହେଲେ ଯେନ୍ତା ଶାଶ୍‌କେ ଆମେ ବଡ଼୍ ଲୋକ୍ ଯେନ୍ତା ପଚରାସୁଁ, ଇଟା କେନ୍ତା କର୍ମି ଗୋ, ଇଟା କାଣା କର୍ମା ଗୋ କହିକି ଯେନ୍ତା ପଚରାସୁଁ, ସେନ୍ତା ମତେ ସେ ଯାହା ବି ଥାଉ ଆଏସି ଆଉ ପଚରାସି ଯେ ଆଜ୍ ଏନ୍ତା କରବାର୍ ଅଛେ, କାଏଲ୍ ସେନ୍ତା କରବାର୍ ଅଛେ, କେନ୍ତା କର୍ମା ବଲିକିନା ମତେ ପଚରାସି। ଆଉ ଆମେ କହେସୁଁ ଇଟା କର୍ମା, ସେଟା କର୍ମା, ତ ସେନ୍ତା ହାମ୍କେ, ଦୁଇ ଜଣକେ ମା ବାପା ଲେଖେ ସେମାନେ ଦେଖସନ୍। ତ ଇହାଦେ ଦେଖ ତ ଆମର୍ ଶାଗ୍ ତୁନ୍ ସବୁ ଯୁଗୁରେକିରି ଇଟା ଫ୍ରିଜ୍ ନେକେ ଇଟା ଆସିଛୁଁ ଦୁହି ମା ଝି ସାନ୍ ଛୁଆ ସାଙ୍ଗେ। ଇଟା ଭରୁଛୁଁ ଆଉ ଇଟା ଶୁଇବାର୍ ଘରେ। ଆମର୍ ନା ଶୁଇବାର୍ ଘର୍ ଗୁଟେ ଆଉ ରାନ୍ଧବାର୍ ଘର୍ ଗୁଟେ। ମୋର୍ ରନ୍ଧା ଘର୍ ବି ଅଲଗା ନାଇନ, ରନ୍ଧା ଘର୍ ବି ମୁଇଁ ଅଲଗା ନୁହେଁ କରେନ। ବେଲେ ଇ ଘରେ, ଯେନ୍ ଘରେ ରାନ୍ଧସୁଁ ସେ ଘରେ ନ ଖାଇ ପିଇ ଦେସୁଁ, ଆଉ ସେ ଘରେ ଶୁଇସୁଁ। ରନ୍ଧା ଘର୍ ଆଉ ଶୁଇବାର୍ ଘର୍ ଗୁଟେ, ବାରଣ୍ଡା ଗୁଟେ। ମୋର୍ ବି ବେଶୀ ଘର୍ ଦୁଆର୍ ନାଇନ ନ। ହେନ୍ତା କରିକିରି ଯଥା କଥା ଚଲୁଛୁଁ, ଆଉ କାଁ କର୍ମା। ଇହାଦେ ତ ଆଉ କି ମୋର୍ ଶାଶ୍ ଶଶୁର୍ ବି ଘର୍ ଦୁଆର୍ ବନେଇକିରି ନାଇଁ ଯାଇନ। ତ ଇଟା ଦେଖନ୍, ଆମର୍ ଶୁଇସୁଁ ଘରେ, ଆଉ ଇଟା ଆମର୍ ଖଟେ, କପଡ଼ା ଲତା ଯେ କେନ୍ତା ପକେଇଛୁଁ। ଆଉ ଇହାଦେ ସବୁ ସଙ୍ଖଲିମି ରାନ୍ଧି ରାନ୍ଧି। ହେନ୍ତା ସବୁ କାମ୍ କରସିଁ, ଦିନ୍ ବେଲେ ତ ଟାଇମ୍ ନାଇଁ ହୁଏ। ମୁଇଁ ତ ଯେନ୍ଟା କି ବତେଇଥିଲି ଆପଣମାନକେ, ମୋର୍ କାମ୍ ଆଉ ଘର୍, କାମ୍ ଆଉ ଘର୍, ବିଲକୁଲ୍ ମାନେ କି ଆଉ ମୋର୍ ଫୁରସତ୍ ନାଇଁ ବେଲେ ମୁଇଁ ବିଲକୁଲ୍ ସବୁ କିଛି କାମ୍ ଦିନ୍ ବେଲେ କରି ନାଇଁ ପାରେ। ବେଲେ ରାତି ବେଲେ ସବୁ କାମ୍ ଟିକେ ଟିକେ କରସିଁ। ଆଉ ଏନ୍ତା କରିକିରି ହେସି। ଏ ଦେଖନ୍, ଆମର୍ ବଡ଼୍ ନିନି କେନ୍ତା ରାନ୍ଧିଦେଲା ଅଣ୍ଡା ତୁନ୍। ଯଦି ଆପଣମାନେ ନାଇଁ ଜାନି ବେଲେ ଏନ୍ତା ରାନ୍ଧବେ। ଆମର୍ ଯେନ୍ତା କି ଇଶା, ମୋର୍ ବଡ଼୍ ଝିର ନାଁ ଇଶା, ସେ ଯେନ୍ତା ରାନ୍ଧଲା ହେନ୍ତା ଆପଣମାନେ ରାନ୍ଧବେ। ବାକି ଆପଣମାନେ ତ ବହୁତ୍ ଭଲ୍ସେ ରାନ୍ଧି ଜାନୁଥିବେ, ହେଲେ ଇଟା ମୁଇଁ ଶିଖଉଛେଁ ବଲ ତାକେ ଟିକେ ଟିକେ ରାନ୍ଧ ବଲିକିରି। ଆଉ ଯଦି ଆପଣମାନେ ଆଉ କେନ୍ତା ଅଲଗା ରାନ୍ଧସନ୍ ବେଲେ ବି ଆମକୁ ବତାବେ କମେଣ୍ଟରେ ଯେ ଏନ୍ତା ରାନ୍ଧସନ୍ ବଲିକିରି। ତ ଆମେ ଏନ୍ତା ଛୁଆମାନଙ୍କୁ ଶିଖାସି। ଆଉ ଏନ୍ତା ସବୁବେଲେ ମୁଇଁ ଛୁଆମାନଙ୍କୁ କହେସି, ସବୁ କାମ୍ ଶିଖ, ସବୁ କାମ୍ କର ବଲସି। ଯେ କେନ୍ ଦିନେ ମୁଇଁ, ମାନେ କେନ୍ ଦିନେ ତାଙ୍କର୍ ଶାଶ୍ ଶଶୁର୍ ଘରକେ ଯିବେ କି କେନ୍ ବାହାରେ ରହେବେ କି କାଣାଟେ କଲେ ତ ନିଜେ ରାନ୍ଧି ବାଢ଼ିକିରି ଖାଇ ପାରବେ, କାଁ କରି ପରର୍ ଆଶ୍ରାରେ ରହେବେ। ତ ହେନ୍ତା ମୁଇଁ ସବୁବେଲେ ମୋର୍ ଛୁଆମାନଙ୍କୁ ଭଲ୍ ଭଲ୍ ବୁଦ୍ଧି ଦେସି, ଭଲ୍ ଭଲ୍ ଶିଖାସି। ସବୁବେଲେ ମୁଇଁ କହେସି, ଭଲ୍ ବାଟେ ଯିବ, ଭଲ୍ ବାଟେ ଆଏବ, ଭଲ୍ ବୁଦ୍ଧି ଶିଖ୍ବ ବଲିକିରି ମୁଇଁ ସବୁବେଲେ ମୁଇଁ ଶିଖାସି। ଆଉ ହେନ୍ତା ଆପଣମାନେ ବି ଆପଣମାନଙ୍କର୍ ଛୁଆମାନଙ୍କୁ ଶିଖାବେ ଯେ ଭଲ୍ ବାଟେ ଯିବେ, ଭଲ୍ ବାଟେ ଆଏବେ ବଲିକିରି। ତ ହେନ୍ତା ଏ ଦେଖନ୍, ଆମର୍ ରନ୍ଧାବଢ଼ା ସରିଗଲା। ଆଉ ଇହାଦେ ଆମେ ଇଟା ଖାଉଛୁଁ। ଖାଉଛୁଁ ବେଲେ ମୁଇଁ ନାଇଁ ଖାଇନ, କାଏଁଯେ ବେଲେ କିନି ଇଟା ଆମର୍ କିଏ ଗୁଟେ ବାହାରେ ଆସିଥିଲେ ବେଲେ ମୁଇଁ ଆଉ ନାଇଁ ଖାଇଲିନ। ମୁଇଁ ଇମାନଙ୍କୁ କହେଲି କି ଖାଉଥ ବଏଲେ, ଡେରି ବି ହେଇଯାଇଥିଲା ନ, ବହୁତ୍ ଡେରି। ବେଲେ ମୁଇଁ ହେଟା ଖାଏବାର୍ ଲାଗି ଦେଇଦେଲି ତାର୍ ବାପାକେ ଆଉ ଛୁଆମାନକେ। ଆଉ ବହୁତ୍ ବେଶୀ ଡେରି ହେଇଯିବା ନା, ତାର୍ ବାପା ରାଗ୍ ହେସନ୍, ନାଇଁ ଖାହାଁ, ହେନ୍ତା ବି ଶୁଇଦେସନ୍। ବେଲେ ମୁଇଁ ଡରେ ମରେ ଜଲ୍ଦି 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 ରାନ୍ଧି ପକାସି। ଆଉ ତାହାକେ ହେଟା ଜଲ୍ଦି କରି ମୁଇଁ ଦେଇଦେସି। ସେ ଟାଇମ୍‌ଥି ଯଦି ଖାଏବାର୍ ଲାଗି ଦେବ ତ ଭଲ୍ କଥା ଏ, ନାଇଁ ହେଲେ କିନି ଘାଏକେ ରିସ୍ମି ହେଇଯିସନ୍ ଆଉ ଶୁଇଯିସନ୍। କାଁ କରବେ, ସେ ବି ଦିନ୍ ସାରା ଖଟୁଛନ୍। ତ ଏ ଦେଖ, ସେ ସାନ୍‌ଟା ବି ନ ଅଛେ ସେ ଛୁଆ, ବେଲେ ସେ ବି ସୁଲୁର୍ ବୁଲୁର୍ ସୁଲୁର୍ ବୁଲୁର୍ ସବୁ ହଉଛେ। ବେଲେ ସେନ ସମସ୍ତେ ଯଦି ଆମେ ଖାଇ ବସ୍ମୁ ବେଲେ ସେତାକେ କିଏ ସମ୍ଭଲାବା? ବେଲେ ସେନ ମୁଇଁ ଆଉ ନାଇଁ ଖାଇନ, ସେତାକେ ବି ସମ୍ଭଲଉଛେଁ ଆଉ ସେତାକେ ଦେଖୁଛେଁ। ଆଉ ଏନ୍ତା କହିକିରି ମୁଇଁ ଇନ ବସିଛେଁ ନ, ମୁଇଁ ହେଥିର୍ ଲାଗି ଭିଡ଼ିଓରେ ନାଇଁ ନ। ଆଉ ତିନ୍ହି ବାପ୍ ଝିଟା ଖାଉଛନ୍, ଆଉ ସେ ଦେଖ ଇଆଡ଼େ ସିଆଡ଼େ ଇଟା ହଉଛେ ନ, ଦେଖ ତାର୍ ଘାଏ ଫୁରସତ୍ ନାଇଁ। ଜୁହାର୍, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଉ ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ଆଉ ଏନ୍ତା ସବୁବେଲେ ଭଲ୍ ଥାଉନ୍, ଆଉ ମୋର୍ ଭିଡ଼ିଓମାନଙ୍କୁ ଦେଖତେ ଚାଲନ୍। ତ ଇହାଦେ ଦେଖନ୍ତୁ, ମୁଇଁ ଇଟା ସକାଲୁ ଉଠିଛେଁ, ମୁହଁ କାନ୍ ଧୁଇ ନେଇକିରି ଇଟା ଦୁଆରେ ଠିଆ ହେଇଛେଁ। ତ ଚାଲନ୍ତୁ, ମୁଇଁ ଟିକେ ମୋର୍ ଘରର୍ କାମ୍ ଧାମ୍ କରିଦେସିଁ, କାଁ ରାତି ହେଇଗଲା, କପଡ଼ା ଲତା ବି କାଚିଥିଲି, ଶୁଖେଇ ନା ପାରଲି। ଆଉ ସେ କପଡ଼ା ଲତା ମାନଙ୍କୁ ବି ଟିକେ ଶୁଖେଇ ନେସି, ଆଉ ଟିକେ ବନ୍ଝା ତତରା ବି କରିନେସି। ଫେର୍ ଆପଣମାନଙ୍କର ସାଙ୍ଗେ କଥା ହେମି। ତ ଇଟା କିନି ମୋର୍ ରାତିର୍ ବେଲର୍ ଭିଡ଼ିଓ ଟିକେ ଥିଲା, ଆଉ ଯେନ୍ଟା କି ଇଟା ସଖାଲୁ ସଖାଲୁ ଯେନ୍ଟା ମୁଇଁ ଉଠଲି, ରାତିର୍ ବେଲେ ଯେନ୍ଟା ରନ୍ଧା ବଢ଼ା କରିଥିଲି, ସେ ଯେନ୍ଟା କି ଛୁଆକେ ଟିକେ ଶିଖଉଥିଲି, ହେ ଭିଡ଼ିଓଟା ଥିଲା ରାତିରଟା, କି ଆପଣମାନକେ ବି ଟିକେ ସେୟାର କରିଦେସି ଯେ ଆମେ କେନ୍ତା ଖାଏସୁଁ, କେନ୍ତା ପିଇସୁଁ, କେନ୍ତା କରସୁଁ ବୋଲିକିନା ଟିକେ ମୁଇଁ ଆପଣମାନକେ ଦେଖେଇଦେଲି ହେଟା ଆମର୍ ରନ୍ଧା ବଢ଼ା ଟିକେ। ଆଉ ଏଇଟା କିନି ସକାଲୁ ସକାଲୁ ଯେନ୍ଟା କି ମୁଇଁ ସକାଲୁ ଉଠିଲି, କେହି ବି ନୁହେଁ ଉଠନ୍, ଛୁଆମାନେ ବି ନୁହେଁ ଉଠନ୍। ଆଉ ମୁଇଁ ଏନ୍ତା କରସି, ସକାଲୁ ଉଠସି, ମୁହଁ କାନ୍ ଧୁଇ ପକାସି, ଆଉ କିନି ସିଧା ମୁଇଁ ରନ୍ଧା ଘରକେ ଆଏସି। ତ ଇନ ମୁଇଁ ଭାତ୍ ବି ବସେଇ ଦେଇଛେଁ, କାଁଜେ ବେଲେ କିନି ମୁଇଁ ଜଲ୍ଦି ଜଲ୍ଦି ରାନ୍ଧସି, ତାର୍ ବାପା ଫିର୍ କାମ୍ କରି ଯିସନ୍, ଭାତ୍ ଧରିକିରି ଯାଏସନ୍। ବେଲେ ମୁଇଁ କିନି ଆଉ ଟିଫିନ୍ ପତର୍ କିଛି ବି ନାଇଁ ବନେ, ଡାଇରେକ୍ଟ ଭାତ୍ ତୁନ୍ ରାନ୍ଧି ଦେସି। ତାର୍ ପରେ ତାର୍ ବାପାକେ ମୁଇଁ ଟିଫିନ୍ ଥି ଭରି ଦେମି, ତାର୍ ପରେ ସିଏ ଯେନ୍ତା କରି ପଲାବେ କି, ତାର୍ ପରେ ପରେ ମୁଇଁ ମୋର୍ କାମ୍ କରି ମୁଇଁ ଫିର୍ ପଲାସି। ଆଉ ମୁଇଁ ବି ଯଦି ଜଲ୍ଦି ନାଇଁ ଯିମି କିନି ବେଲେ କିନି ବହୁତ୍ ଡେରି ହେଇଯିସି, ଆଏବାର୍ ଆଏବାର୍ 1, 1:30 ହେନ୍ତା ହେଇଯିସି। ଆଉ କେବେ ବି ମୁଇଁ କିନି ଟାଇମ୍ରେ ଖାଇ ବି ନାଇଁ ପାରେ, ହେନ୍ତା 2, 2:30 ହେନ୍ତା ହେଇଯାଏସି। ବେଲେ ଛୁଆମାନେ ବି ମକେ ନାଇଁ ଜୁଗନ୍, ସେମାନେ ବି ଗଧା ବୁଡ଼ା କରିକିରି, ଇହାଦେ ତ ପଢ଼ାପୁଢ଼ି ଆଉ ସ୍କୁଲ୍ ନାଇଁ ଯିବାର୍ ନ, ପଢ଼ାପୁଢ଼ି ବୋଲେ ସବୁ ଅନଲାଇନ୍ କ୍ଲାସ୍ କରୁଛନ୍, ସ୍କୁଲ୍ଟା ଖାଲି ନାଇଁ ଯିବାର୍ ନ। ତ ମୁଇଁ ଘର୍ ଦ୍ୱାର୍ ବନ୍ଧେଇ ସାରି ନେଲି, ଦେଖ ଇଟା ବାହାରେ, ମୁଇଁ ବାହାରେ ଅଛେଁ। ତ ହେନ୍ତା ଏ, ଆଉ ଇହାଦେ ସ୍କୁଲ୍ ନାଇଁ ଯିବାର୍ ନ। ଏଛେନ୍ ଘରେ ନ ଇଟା ଅନଲାଇନ୍ ସବୁ ପଢୁଛନ୍। ଆପଣମାନେ ତ ଜାନିଥିବେ ବି, ଜାନିଥିବେ ବି କାଣା ଜାନିଛନ୍ ଆପଣମାନେ ଯେ କେନ୍ତା ଛୁଆମାନେ, ସବୁ ଛୁଆ ଇହାଦେ କିନି ଓଡ଼ିଆ ମିଡ଼ିୟମ୍, ଇଂଲିଶ୍ ମିଡ଼ିୟମ୍ କାଣା ସବୁଠାନେ ଅନଲାଇନ୍ ପାଠ୍ ହିଁ ହଉଛେ। ତ ହେନ୍ତା ସେମାନେ ଅନଲାଇନ୍ରେ ପଢୁଛନ୍। ବେଲେ ମୁଇଁ ଯେନ୍ଟା କି ମାନେ ଯାହା ବି ଟିକେ ରହୁଛେ ମୋର୍ କାମ୍ ବୁତା ଉସୁରେ ନେସି, ଆଉ ମୁଇଁ କିନି ପଲାସି ସିଆଡ଼େ ବି କିନି ମୁଇଁ ପାଞ୍ଚ ଘର୍ ଛଅ ଘର୍ କାମ୍ କରୁଛେଁ, ବେଲେ ମତେ ଆସୁନ୍ ଆସୁନ୍ ବହୁତ୍ ଡେରି ହେଇଯିସି। ବେଲେ ଯେନ୍ତା ସେନ୍ତା କରି ମୁଇଁ ଭାତ୍ ତୁନ୍ ଟିକେ ରାନ୍ଧି ଦେସି, ଆଉ ଟିଫିନ୍ ପତର୍ ନାଇଁ ବନେନ। ଆମର୍ ଇ ପଡ଼ାକେ ଗୁଟେ ଇଟଲି ବାଲାଟେ ଆଏସି, ତ ଛୁଆମାନେ ହେନୁ ଇଟଲି ଉଟଲା ଘିନିକିରି ଖାଇ ପକାସନ୍। ଆଉ ସେ ହେନ୍ତେ କରି ଫେର୍ ପଢ଼ାପୁଢ଼ି ସରଲେ ଗଧା ବୁଡ଼ା କରିକିରି ଫେର୍ ତାଙ୍କର୍ ତାଙ୍କର୍ ଭାତ୍ ତୁନ୍ ମୁଇଁ ଯେନ୍ଟା ରାନ୍ଧି ଦେଇଥିସି ଖାଇ ପକାସନ୍। ଆଉ ଆପଣମାନକେ ତ ଦେଖେଇଛେଁ, ଦେଖଲେ ବି ତ ଆପଣମାନେ ବଡ଼ ଛୁଆ ରାନ୍ଧି ବି ପାରୁଛେ, ସବୁ କରିପାରୁଛେ ବେଲେ ସେ ଯେନ୍ଟା ନାଇଁ ହେଲେ ବି ତାଙ୍କର୍ ପସନ୍ଦର ବି ଯେନ୍ଟା ଭାଜି ରଗଡ଼ି ମାନେ ଭଜାଭୁଜି କରିକିରି ଖାଇ ପକାସନ୍। ହେନ୍ତା ମତେ ନାଇଁ ଜୁଗତ୍, ଆଉ କେତେ ହେଲେ ମତେ ଜୁଗିଥିବେ, 1-1.5 ବର୍ଷ ହେଲେ ଜୁଗିଥିବେ କାଏଁ ବେଲେ ନାଇଁ ଜୁଗତ୍। ତ ଇଟା ଦେଖନ୍ତୁ, ମୁଇଁ ଇଟା ବାହାର୍ ବନ୍ଧଉଛେଁ, ଆଉ କେହି ବି ନୁହେଁ ଉଠନ୍, ଛୁଆମାନେ ସମସ୍ତେ ଶୁଇଛନ୍। ଆଉ ମୁଇଁ ଇଟା ନିଜେ ନିଜେ ଭିଡ଼ିଓ କରିକିରି ଇଟା ମୁଇଁ ବନ୍ଧା ଚନ୍ତରା କରୁଛେଁ। ତ ହେନ୍ତା ଏ, ଆଉ ଟିଫିନ୍ କର, ଭାତ୍ ରାନ୍ଧ, ଇ ସବୁ କର ବଏଲା ବେଲେ କିନି ବହୁତ୍ ଟାଇମ୍ ଲାଗିଯିବା। ଆଉ ମୁଇଁ ବି ଯଦି ସିଆଡ଼େ ଜଲ୍ଦି ନାଇଁ ଯିବି ବେଲେ କିନି ହେନ୍ତା ହେସି, ବେଲେ ମୁଇଁ ହଦ୍ରିକିରି କିନି ଇହାଦେ ସ୍କୁଲ୍ ନାଇଁନ ବେଲେ ମୁଇଁ ହଦ୍ରି ଦଉଛେଁ, ଆଉ ଟିଫିନ୍ ପତର୍ ନାଇଁ ବନାବାର୍। ତ ଦେଖନ୍ ତ, ସେ ସାନ୍ ଛୁଆ ସକାଲୁ ଉଠଲା କେ ରହେବାର୍ ବୋଲିକିରି ଖେଲବାର୍ ଚୁଟି କେନ୍ତା ହଉଛେ। ଆଜ୍ କ୍ଲାସ୍ ନାଇଁ ହୁଏ କିନି, ଛୁଟି ଏ ବେଲେ ଟିକେ ଛୁଆମାନେ ବି ଖେଲା ବୁଲା କରସନ୍। ମୁଇଁ ହେଲେ ଖେଲ ବୋଲସି, ଆଉ ମନା ନାଇଁ କରେନ, ଖେଲସନ୍ ଟିକେ ଘାଏ ଘାଏ। ଛୁଆମାନେ ହେଲେ ନାଇଁ ଖେଲବେ ହେଲେ, ଖେଲଲା ଛୁଆମାନଙ୍କୁ ହେଲେ କେତେ ମନା କରବ, ନାଇଁ ଖେଲ, ନାଇଁ ବୁଲ ବୋଲିକିରି। ତ ହେନ୍ତା ଏ, ସେମାନେ ଇଆଡ଼େ ସିଆଡ଼େ ହଉଥିସନ୍। ତ ଛୁଆମାନଙ୍କର କଥା ତ ଆପଣମାନେ ବି ଜାନିଥିବେ କେନ୍ତା କରସନ୍, କାଣା କରସନ୍। ତ ଏଇଟା ମୁଇଁ ବନ୍ଧେଇ ବୁନ୍ଧା କରି ସାରି ନେଲି ଦେଖନ୍। ଆଉ କାଲ୍ କିନି ରାତି ବେଲେ ମୁଇଁ କପଡ଼ା ମାନେ ଧୁଇସି, ଦିନ୍ ବେଲେ କିନି ହରବର ତରବର ଗାଧେଇ ଦେସି, ବହୁତ୍ ଭୋକ୍ ଲାଗୁଥିସି, ହେତେ ଘର୍ କାମ୍ କଲା ବେଲେ ପୁରା ଅଥା ହେଇଯାଇଥିସି, ଆଉ ବେଲେ ମୁଇଁ ବିଲକୁଲ୍ ଆଉ କିନି ମୋର୍ ଗୋଡ଼ ହାତ୍ ନାଇଁ ଚଲଲା ବାଗିର୍ ହେସି। ଭାତ୍ ଟିକେ କି ମାନେ ଯେନ୍ଟା ବି ଆମେ ଭାତ୍ ପଖାଲ୍ ଯାହା ବି ଟିକେ ଖାଇଦେମା ବେଲେ ଦୁଇପହରର୍ ଖାନା ଖାଇଦେଲେ କେନ୍ତା ଲାଗ୍ସି, ଯେନ୍ଟା କି ମାନେ ମୁଇଁ ଖାଲି ଶୁଇବି ଲେଖେ ଲାଗ୍ବା। ବେଲେ ହେନ୍ତା ମୁଇଁ ତରସର୍ ଭାତ୍ ପଖାଲ୍ କି ଯାହା ବି ଥାଉ, ଭାତ୍ ହଉ ପଖାଲ୍ ହଉ, ଯେନ୍ଟା ବି ଟିକେ ଖାଇ ପକାସି, ଆଉ କିନି ମୁଇଁ ଜଲ୍ଦି ଜଲ୍ଦି କିନି ମୋର୍ ଶୁଇବାର୍ ବୁଦ୍ଧି କରସି। ତ ଟିକେ ବାଗିର୍ ଶୁଇସି, ଟିକେ ବାଗିର୍ ରେଷ୍ଟ ନେସି ବୋଲେ ତ ନାଇଁ ଶୁଏନ, ଟିକେ ରେଷ୍ଟ ନେମି। ତାର୍ ପରେ ଫିର୍ 4 ବଜବାକେ, 4 ବଜୁନ୍ ସାର୍ ଫିର୍ ମୁଇଁ କିନି ମୋର୍ କାମ୍ କରି ଫିର୍ ଗଲେଇ ଯାଏ। ବେଲେ ହେନ୍ତା ହେଇକିରି ମତେ ଦିନ୍ ସାରା ବି ଟାଇମ୍ ନାଇଁ ହୁଏ, ଦିନ୍ ବେଲେ ବି ଟାଇମ୍ ନାଇଁ ହୁଏ, ଯେନ୍ଟା କି ରାତି ରହେସି ସେଟା ନ ଖାଲି ମତେ ଟିକେ ଟାଇମ୍ ଏ। ଆଉ ଯେନ୍ ରାତ୍ ବେଲେ ଟିକେ ଶୁଇସି ହେତ୍କି ନ, ବେଲେ ରାତିର୍ ବେଲେ ମୁଇଁ ସବୁ କାମ୍ ଘରର୍ ବି ଯଦି ସଫା ସୁତରା କାମ୍ କରବା ଛେଲେ ବି ମୁଇଁ ରାତି କରସି। ଯେନ୍ଟା କି ନାଇଁ କରନ୍ତ କାମ୍ ମାନେ ବି ମୁଇଁ, ଯେନ୍ଟା କି ଘର୍ ଝରା ଝୁରି, ଜଲା ଝରା ଝୁରି, ଯେନ୍ ଯେନ୍ କାମ୍ ମାନେ କରସନ୍, କିଏ କରବା? ଛୁଆମାନେ ହେ କାମ୍ କରବେ, ପଢ଼ାକେ ଦେଖବେ କି ମୋର୍ କାମ୍ କରବେ? ଏତ୍କି ଟିକେ ଟିକେ ଛୁଆମାନେ ହେଲେ କାଣା ଟେ କାମ୍ କରବେ ଯେ ତାଙ୍କର୍ ଭରସା ଥିକେ ଛାଡ଼ବ? ଆଉ କିଏ ଥିତେ, ଶାଶ୍ କି ଶଶୁର୍ ଥିତେ କି କିଏ ଥିତେ ହେଲେ ଘର୍ କାମ୍ ଦାମ୍ ହେଲେ ଟିକେ କରତେ କି କାଣାଟେ ହେଲେ ଘରର୍ ସକଲା ବୁଟଲା କରତେ ବେଲେ କିନି ସବୁ ଆଡ଼ୁ ସବୁ କରବାର୍ ହେଇକିରା ମୁଇଁ ବି କିନି ବହୁତ୍ ହଇରାଣ୍ ହେଇଯିସି ଆଉ ବହୁତ୍ ଇଏ ହଉଛେଁ। ହେଲେ କାଁ କର୍ମା, ନିଜର୍ ତ ପରିବାର୍ ଲାଗି ଏତ୍କି ସବୁ କରବାର୍ ପଡ଼ବା। କିଏ ଦେବା ଯେ ଖାଏମା? ଆମେ କାହାର୍ ଘରକେ ଖଟି ନାଇଁ ଯିମା କି କେନ୍କେ କମେଇ ନାଇଁ ଯିମା ବେଲେ କେହି ବି ଆନିକିନା ନାଇଁ ଦିଅନ୍। ତ ହେନ୍ତା ଏ, ଆମର୍ ଗରିବ୍ ଲୋକର୍ ବହୁତ୍ ଦୁଃଖ ଏ। ଆଉ ଗରିବ୍ ଲୋକର୍ ଦୁଃଖ ହିଁ ଗରିବ୍ ଲୋକ୍ ଜାନ୍ବେ, ଆଉ କିଏ ଜାନ୍ବା କେନ୍ତା ଲାଗ୍ସି, କେନ୍ତା ଘର୍ ଚଲାସୁଁ, କେନ୍ତା କାଣା କରସୁଁ। ତ ଗରିବ୍କେ ଗରିବ୍ ହିଁ ଚିହ୍ନ୍ସି, ଧନୀକେ ଧନୀ ଚିହ୍ନ୍ସି ବାଗିର୍ କଥା ଏ। ତ ହେନ୍ତା ଏ, ଆଉ ହେନ୍ତା ହେଇକିରି ସବୁ ଏ ହଉଛୁଁ, ଆଉ କାଁ କର୍ମା। ତ ଇହାଦେ ଦେଖ, ଏଟା ରାତିର୍ ବେଲର୍ ଖୁରିଗିନା ଥିଲା ବେଲେ ଖୁରିଗିନାକେ ଏଟା ମୁଇଁ ବାହାର୍ କରିନେଲି ବାହାର୍କେ। ଇନୁ ଖୁରିଗିନା ମାଜସୁଁ। ତ ସେ ଛୁଆମାନେ ନୁହେଁ ଉଠନ୍, ତାର୍ ବାପା ଇହାଦେ ଉଠଲେ ଦେଖନ୍। ଆଉ ଛୁଆମାନେ ନୁହେଁ ଉଠନ୍, ଛୁଆମାନେ ଉଠଲେ ନ ଖୁରିଗିନା ମଞ୍ଜା ଧୁଆ କରବେ, କାଁଜେ ବେଲେ କିନି ମତେ ଫେର୍ 8ନୁ ଯଦି 9 ହେଇଗଲା ବେଲେ ଗଲା, ମୁଇଁ ଆଉ ପୁରା 2 ବଜି ଯିସି ମତେ, ବେଲେ କିନି ମୁଇଁ ବେଶୀ ଡେରି ଆଉ ଘରେ କାମ୍ କବାର୍ ନାଇଁ କରେନ, ଯାହା ଥିସି ତାହା କରି କୁରା ଦେସି। ଆଉ ଜଲ୍ଦି ଜଲ୍ଦି କରି ମୁଇଁ ହେଟା ପଲାସି। ବେଲେ ଇଟା ସେ ଛୁଆମାନେ ତାଙ୍କର୍ କ୍ଲାସ୍ ସର୍ବା ହେଲେ ସେ 10, 11, 10 ବଜା ଆଡ଼େ ସେଟା ଫେର୍ ସେ ଖୁରିଗିନା ମଞ୍ଜା ଧୁଆ ସେ ବଡ଼ ଛୁଆ କର୍ବା। ବେଲେ ମୁଇଁ ଇନ ଖାଲି ବାହାର୍ କରିନେଇଛେଁ, ଘର୍ ଦୁଆର୍କେ ବନ୍ଧେଇ ପକାଲି, ବେଲେ ହେଟା ବାହାର୍ କରିନେଇଛେଁ। ତ ଦେଖନ୍ତୁ, ଇଟା ମୁଇଁ ଏଠାନେ ତ ବନ୍ଧା ଯତ୍ରା ସବୁ କରି ସାରିଦେଲି, ବାସନ୍ ପତର୍ ବାହାର୍ କରି ସାରିଦେଲି। ତାର୍ ପରେ ଭାତ୍ ଭୁତି ରାନ୍ଧି ଦେଇଥିଲି ନ, ବେଲେ ଇଟା ମୁଇଁ ଦେଖନ୍ ବାହାରେ ବସିଛେଁ, ଯେନ୍ଟା କି ମାନେ କାଲ୍ ତାର୍ ବାପା ଆନିଥିଲେ ଆଲୁ ଆଉ ପୁଟଲ୍, ମାଖନ୍, ଇଟା କରିକିରା ଟିକେ ତରକାରୀ ବନାମି କହୁଛେଁ। ଆଉ ଦେଖନ୍, ଇଟା ମୁଇଁ ବସିକିରି ବାହାରେ କାଟୁଛେଁ। ତ ଏ ଦେଖନ୍, ଇଟା ମୁଇଁ କାଟି ପକାଲି ସବୁ, କଟା ଚେପା ମୋର୍ ସରିଗଲା। ହେଲେ ଇଟା ତରକାରୀରେ ବନାବି, ଘାଟ ତରକାରୀ ବାଗିର୍। ଦେଖନ୍ତୁ, ଇଟା ମୁଇଁ ଆସିଛେ ମୋର୍ ନନ୍ଦ ଘର୍ ଆଡ଼କେ, ଯେନ୍ଟା କି ଧଲା ଟିକେ ଦିଶୁଛେ, ସେଟା ମୋର୍ ନନ୍ଦ ଘରେ। ଆଉ ଯେନ୍ଟା କି ବୁଝନି ଫାଲେ ଅଧା ଅଧା କରି ବନେଇଛେ, ହେଟା ବି ଆଏ, ସେ ଅଧା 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 କରି ବନଉଛେ। ହେଲେ ସେ ବି କିନି ଏନ୍ତା ଗ୍ରୁପ୍ ଫ୍ରୁପ୍ ଉଠାସି, ହେଲେ ପଇସା ପତର୍ ହେଲେ ଘାଏ ବନାସି। ତ ଦେଖନ୍ତୁ, ଇଟା ଘାଏ ଇଟା ଉଟି ଆନିକିରି ପକେଇଛେ। ଆଉ ଇଟା ଯେନ୍ଟା ଦିଶୁଛେ, ଏଟା ତାର୍ ଘରେ ଛୋଟ୍ଟେ ଯେନ୍ଟା ଘରଟା। ଆଉ ଇଟା ଫେର୍ ବନା ବୁନି ତାର୍ ଚାଲିଛେ। ବେଲେ ଇହାଦେ ଗ୍ରୁପ୍ ପଇସା ଯେନ୍ ନେଇଥିଲା, ସେଟା ବନେଇ ବୁନା ଦେଇଛେ ଅଧା କରିକିରି। ଆଉ ତାର୍ ପରେ ଫେର୍ ନୁ ଫେର୍ ଆମର୍ ଇନୁ ଏନ୍ତା ହେସି, ଅଧା ଅଧା କରି କରସୁଁ, ଏକା ଘାଏ ତ ନାଇଁ ହୁଏ। ଇଟା ଚାପେ ଧର ଗ୍ରୁପ୍ ପଇସା ଉଠାଲା ବେଲେ ଥରେ ବନେଇନେମା, ଆଉ ଥରେ ଉଠାଲା ଗ୍ରୁପ୍ ପଇସା ବେଲେ ଆଉ ଟିକେ ବନାମା, ହେନ୍ତା ହେନ୍ତା ହେସି। ଆଉ ତ ଇନେ ତ ଦେଖନ୍ତୁ, କେ ପଇସା ପତର୍ ରଖଲା ଲୋକ୍ ନାଇଁନ କି କେହି ହେନ୍ତା ରଖି ପାରବାର୍ ଲୋକ୍ ବି ଆମର୍ ଇନ ନାଇଁନ, ସଭେ କମେଇ ଖିଆ ଲୋକ୍ ବେଲେ କେନୁ କାଁ କରବେ? ବେଲେ ହେନ୍ତା କିନି ଗ୍ରୁପ୍ ମାନେ ଇଟା ମାନେ କରିକିରି ଟିକେ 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 ଘର୍ ଦୁଆର୍ କରସନ୍ ଆଉ କରିଛନ୍। ହେଥିର୍ ଲାଗି ବୋଲିକିରି ଆପଣମାନେ ବି ସବୁଆଡ଼େ ଦେଖି ପାରୁଥିବେ ଯେ ଖାଲି ଛୋଟ୍ ଛୋଟ୍ ଘର୍। ତ ଦେଖନ୍ତୁ, ଇଟା ମୁଇଁ ଆସିଛେଁ ଜଡ଼ା ପତର୍ ନେବା ଲାଗି। ଆଉ ସେ ମୁଇଁ କାମ୍ କରିଛି, ସେମାନେ ମତେ ଫୋନ୍ କରିଥିଲେ ଯେ ଜଡ଼ା ପତର୍ ଆନବ ଆଜକା ଉଆଁସେ, ଆଉ ଜଡ଼ା ପତର୍ ଲାଗ୍ସି, ଆନବ ଟିକେ ବୋଇଲେ ଯେ ମୁଇଁ ଇଟା ଆସିଛେଁ। ତ ଦେଖନ୍ତୁ, କେନ୍ତା ସୁନ୍ଦର୍ ହେଇଛେ ଗଛ୍ ମାନେ, କେତେ ସୁନ୍ଦର୍ ଦିଶୁଛେ। ଦେଖ, ସବୁଆଡ଼େ ଶାଗୁଆ ଶାଗୁଆ, ବହୁତ ବଢ଼ିଆ ଲାଗ୍ସି। ଏନ୍ତା ସୁନ୍ଦର୍, ଏନ୍ତା ଶାଗୁଆ ଶାଗୁଆ ଜାଗା ମାନେ ଦେଖିଲେ ବହୁତ ବଢ଼ିଆ ଲାଗ୍ସି। ତ ଦେଖନ୍ତୁ, ଇନ କେନ୍ତେ ସୁନ୍ଦର୍ ଦିଶୁଛେ, ସବୁଆଡ଼େ ଗଛ୍ ଖୁଟ୍ ମାନେ ଲାଗିଛେ, କେତେ କେତେ ଜଡ଼ା ଗଛ୍ ମାନେ ବି ଲାଗିଛେ। ଦେଖନ୍, ଆପଣମାନଙ୍କର ଆଡ଼େ ଯଦି ଜଡ଼ା ଗଛ୍ ନାଇନ ବେଲେ ଆଇବେ, ଆମର୍ ଠାନୁ ନେବେ। ତ ଏ ଦେଖନ୍ତୁ, ଏଇଟା ମୁଇଁ ଧରିକିରି ଆସିଛେଁ, ଆଉ ଇଆଡ଼େ ବଡ଼ ଛୁଆ ଅଛେ, ଆଉ ଏଇଟା କହେସନ୍ ଧୁଡ଼ା ତଲ୍। ଆଉ ଏଇଟା ଦେଖନ୍ତୁ, ମୋର୍ ଗୁଟେ କାକି ଶାଶ୍ ଘରେ। ଦେଖତ ଇନ କାହାରିର୍ ହେନ୍ତା କି ବଡ଼୍ ଘର୍ ନାଇନ। ତ ଚାଲନ୍ତ ଫେର୍ ଭିଡିଓଟା କିନି, ବହୁତ ବଡ଼୍ ଭିଡିଓ ନାଇଁ ସେ, ଛୋଟ୍ ଭିଡିଓଟେ କରିଛେଁ। ଆଉ ଭିଡିଓଟା କଣ୍ଟିନ୍ୟୁ ଦେଖିନେବେ। ଭିଡିଓ ଭଲ୍ ଲାଗଲେ ଲାଇକ୍ ସବସ୍କ୍ରାଇବ୍ ଟେ କରିନେବେ। ଫେର୍ ଆଜିର ଲାଗି ଏତ୍କି, ନେକ୍ସଟ ଭିଡିଓ ସେ ମିଲମା, ଟାଟା।